ଜୁହାର ସମସ୍ତଙ୍କୁ। ଆଜି ମଗଶିର ମାସର 2 ନମ୍ବର ଗୁରୁବାର, ଲକ୍ଷ୍ମୀ ପୂଜା। ମୁଇଁ ଅଗ୍ନି ଆମର ଚ୍ୟାନେଲ୍ ଫ୍ୟାମିଲି ଫନ୍ ୱିଥ୍ ଧନଭିକେ ସ୍ୱାଗତ ଜଣାଉଛେ ସମସ୍ତଙ୍କୁ। ଆଜି ତ ସମସ୍ତଙ୍କ ଘରେ ଲକ୍ଷ୍ମୀ ପୂଜା ହେଇଥିବା, ଆମର୍ ଘରେ ବି ହେଇଛେ। ଆମର୍ ମିସେସ୍କେ ଟିକେ ହେତେ ଝୁଟି ପକେଇ ନା ଆସେ ବୋଲିକରି ଝୁଟି ହେତେ ନାଇଁ ପକେଇ, କିନ୍ତୁ ପୂଜାଟା କରାହେଇଛେ। କେଭେ ନା ଉଠଲା ଲୋକ୍ ଆଜି ଉଠି। ଇଟା ଆମର୍ ଲକ୍ଷ୍ମୀ ପୂଜା ଇନୁ ହେସି, ପୂଜା ଘର୍ ଇଟା। ଇଟା ଲକ୍ଷ୍ମୀ ଗୁଟଲିକେ ଆମେ ତଲେ ରଖିକରି ପୂଜା କରସୁଁ। ଇଟା ଆମର୍ ପୂଜା ଘର୍ ଏ। ଦେଖୁନ୍ ପୂଜା ଘରଟା। ଆଉ ଆଜକା ସକାଲୁ 4 ବଜେନୁ ଉଠିଛନ୍ ମ୍ୟାଡ଼ାମ୍, ଆଉ ଇଟା ପୂଜା କରୁଛନ୍ ସକାଲୁ ସକାଲୁ। ଛୁଆକେ ରେଡ଼ି କରବାର୍ ଲାଗି ଦାୟିତ୍ୱ ମୋର୍ ଏ, ସେ ସ୍କୁଲ ଯିବା ବୋଲିକରି ତାକେ ରେଡ଼ି ମୁଇଁ କରାମି। ଘର ସାନ ଲକ୍ଷ୍ମୀ ପହଲା ଇଟା ଖାଇ ବସଲେନ। ସ୍କୁଲ ଯିବାର୍ ଲାଗି ସକାଲୁ ଉଠବାକେ କେତେ ନାଟକ। ଆଦି ଲକ୍ଷ୍ମୀ ଆମର୍ ପୂଜା କରୁଛନ୍। କାଁ କାଁ ଆଜି ହେବା ଯେ ଦେଖୁଁ। ଆଦି ପିଠା ତ ବନା ହେଲାନ। କାଁ ପିଠା କହେସନ୍? ମଣ୍ଡା ପିଠା, ସିଝା ପିଠା, ଖିରି, ଭୋଗ ହେଇଛେ। ଗଲା ଥର ହେଇଥିଲା ଆମର୍ ସୁଜି ପିଠା, କାକରା ହେଇଥିଲା। ଆଉ ଏଇଥର ହେଇଛେ ସିଝା ପିଠା, ମଣ୍ଡା ପିଠା। ଆଉ ଲକ୍ଷ୍ମୀ ପୁରାଣ ଲଗେଇ ଲଗେଇ କରି ସାନୁ ଚାଲିଛେ। ହଁ ଦେ, ଜଲଦି କର ବେଟା, ମୁଇଁ ଛାଡ଼ିକରି ଆସି। ଏଟା ଆମର୍ ଘରର ଲକ୍ଷ୍ମୀ, ମା ଲକ୍ଷ୍ମୀଙ୍କର ପୂଜା କରୁଛନ୍। ପୂଜା ସରିଗଲାନ, ଏବେକା ଭୋଗ ଚଢ଼ା ହେବା। ମୁଇଁ ବି ଅଫିସ୍ ଯିମି ପ୍ରସାଦ ଖାଇକରି। ତ ଚାଲ, ଏବେ ପୂଜାର ସମାପ୍ତି କର୍ମା, ଭୋଗ ଚଢ଼ାମା ଭଗବାନକୁ, ଭୋଗ ଖାଇକରି ଆମେ ବି ଯିମା। ଚାଲ କର, ଲେଟ୍ ହଉଛେ, ଜଲଦି ଜଲଦି। ଭୋଗ ଚଢ଼ା ହେଇଥିଲା ଏଇଟା, ଆଉ ଭାତ ହେଇଯାଇଛେ, ବାଇଗଣ ଭଜା, ଆଉ କାଣା ହେଇଛେ, ଖିରି, ଶାଗ, ବାଇଗଣ ଭଜା, ଆମିଲ, ଡାଲି। ଷ୍ଟଫିଂ ଆଉ ଟିକେ ଭିତରେ ହେଇଥିଲା। କମ୍ ଦେଇଥିଲେ, ତମେ କହିଥିଲ। ତମେ କହିଥିଲ ନା, ଘରଟା ଗୋଟେ ଖାଇଦେବ, ଷ୍ଟଫିଂ ଏତେ ବେଶୀ ଦେଇଛେ। ଭୋଗଟା ଭଲ୍ ଅଛେ। ପୂଜା କର୍ବା ଲୋକ୍ କେନ୍ତା ଅଛନ୍ ଦେଖୁନ୍, କଲେ କଲା। ସକାଲୁ ଉପରି କେବେ ନା ଉଠେ, 4 ବଜେନୁ ଉଠିକରି କାଁ କରୁଛେ। ଥଣ୍ଡାରେ ଆସିକରି ଉପରି ଖରା ତାପୁଛନ୍ ଯେ କାଁ କର୍ମା, ଆଜକା ବାଦଲିଆ ପାଗ୍ ବି ହେଇଯାଇଛେ। କେଭେ ନା ଉଠଲା ଲୋକ୍ 4 ବଜେନୁ ଉଠିକରି ପୂଜା କରା ହଉଛେ। ଆଉ ଇଟା ପୂଜା କାଣା ମୋବାଇଲ୍ ଧରିକରି ଇଟା? ପୂଜା କରି ସାରିଲି ନ, ମୋବାଇଲ୍ ଅଫର୍ ଚାଲିଛେ ଦେଖୁଛେ। ଠିକ୍ ଅଛେ, ମୁଇଁ ଚାଲଲି ଅଫିସ୍। ଅଫିସ୍। ଗାଧି ସାରଲୁ, ପୂଜା ହେଇଛେ ବେଟା, ଯା ନମ କରିଦେବୁ ଯା। ମା ଖାଇ ବାଢ଼ୁଛନ୍ ଭାତ, ଖାଏମା। ବଢ଼ିଆ ମା। ବହୁତ ଉତ୍ପାତ, ବହୁତ ଉତ୍ପାତ। ଏନୁ ନଡ଼ିଆ ଉଠେଇ ଖାଇ ପକାଲୁ। ହଁ, ଖା, ଛୋଟ ଛୋଟ ଖା, ପେଟ୍ ଚାବା। ହଁ ତ ମା, ଏତେ ଆନ, ହାତ କଟବା ଦେଖ। ହଁ। ପଡ଼ିଗଲା। କିଛି ନାଇଁ, ପଡ଼ିଗଲା। ନାଟକ କାଁ, ଯେତେବେଳେ ଦେଖିଲା ଖାଲି ନାଟକ। କାଣା କାଣା ଆସିଛେ? ଶାଗ, ଆଉ କାଣା ଆନଲ? ଡାଲି ଖଟା। ଡାଲି ଖଟା। ଏ ଆମ୍ବିଲା ଖାଇ ଯାଇଛେ ନା କଣ? ତତଲା ଲତା ଏ ପିଇ ପକଉଛେ। ବାଃ, ବାଃ, ବାଃ। ଏଟା ତତଲା ନାଇଁ, ନାଇଁ, ଅଲଗା ଜିନିଷ ତତି ପକାছে ତତେ। ଭାତ ଖା, ଭାତ ଟିକେ ବି ନୁହେଁ ଖା। ଲତା ପିଇ ବସଲାନ। ସମ୍ବଲପୁରିଆ ଛୁଆ ପରେ। ହେଲା, ହେଲା, ହେଲା। ତ ଆମର ଖାଇବାରଟା ଷ୍ଟାର୍ଟ ହେଇଗଲା। ଦେଖୁନ୍। ତ ଆମର ଚ୍ୟାନେଲକେ ସବସ୍କ୍ରାଇବ କର। ସବସ୍କ୍ରାଇବ କର, वीडियो के लाइक करो, कमेंट ରେ କେନ୍ତା ଲାଗଲା ବତାବ। बाय। मिलते हैं नेक्स्ट वीडियो में।